ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ନମିତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଜିର ବ୍ଲଗ୍‌ରେ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ମୁଇଁ ବି ବଢ଼ିଆ ଅଛେଁ ଆର୍ ସବୁ ଭଲ୍ ଅଛି। ଆରୁ ଆଜିର ବ୍ଲଗ୍‌ରେ ଆର୍ ଆଜିର ଭିଡ଼ିଓରେ ମୁଇଁ କିଛି ଖୁସି ଖବର ଦେବାର୍‌କେ ଯାଉଛେଁ, ଯେନ୍ଟାକି ତାର୍ ମାନେ ମୁଇଁ କେଭେ ଆଶା ବି ନାଇଁ କରିଥେଇଁ, ଆର୍ ଏତେ ଜଲ୍ଦି ସେ ଜିନିଷ୍‌ଟା ହେଇଯିବା ବୋଲିକରି ବି ମୁଇଁ ନାଇଁ ଭାବିଥେଇଁ। ତ ଆପଣମାନଙ୍କର୍ ସପୋର୍ଟ ନୁ ହିଁ ସେ ଜିନିଷ୍‌ଟା ଆଜ୍ ସଫଲ୍ ହେଇଛେ। ଆରୁ ଯେନ୍‌ମାନେ ବି ସେଥି ମତେ ସାହାଯ୍ୟ କରିଛନ୍, ତାହାକୁ ବହୁତ ବହୁତ ଧନ୍ୟବାଦ। ଆରୁ ଆଜିର୍ ଯେନ୍ ଖୁସି ଖବର ମୁଇଁ କହେବାର୍‌କେ ଯାଉଛେଁ, ସେଟା ବହୁତ ବହୁତ ବଡ଼ ଖୁସି ଖବର ଏ। ଆରୁ ତାର୍ ମାନେ ମତେ କମେଣ୍ଟ କରିଥିଲେ ଯେ ଭିଡ଼ିଓ ବନ, ଭିଡ଼ିଓ ବନ ବୋଲିକରି। ବାକି ମୋର୍ ମୋବାଇଲ୍ ଟିକେ ପ୍ରୋବ୍ଲେମ୍ ହେଇଯାଇଥିଲା। ପ୍ରୋବ୍ଲେମ୍ ବେଲେ ତାର୍ ମାନେ ଅପଲୋଡ଼ିଂ ନାଇଁ ହଉଥି, କାଣା ପ୍ରୋବ୍ଲେମ୍ ହେଇଥିଲା ଯେ, ବେଲେ ସେଟା ଆଜ୍ଞା ନେଇଥିଲେ ଦେଖାବାର୍ ଲାଗି। ବେଲେ ସେଟା ଦେଖେଇକରି ଆନ୍‌ଲି, ବେଲେ ଆମେ ବାଲାନ୍ସ ବି ପକାବାର୍‌ଟା କମ୍ ପକେଇଥିଲୁ, 150 ପକେଇଥିଲୁ, ବେଲେ ସେଥିର୍ ଲାଗି ସେଟା ନା ଆସୁଥେଇ, ଆମେ ନାଇଁ ଜାନିଥେନୁ ଏନ୍ତା ହେସି ବୋଲିକରି। ବେଲେ ଯେତେବେଲେ ଜାନ୍‌ଲୁ ତେହେନୁ ଫିର୍ ହେଟା ଡବଲ୍ ରିଚାର୍ଜ କରିକରି ତାର୍ ମାନେ ଆଜିର୍ କାମ ଇଟା ଫିର୍ ନୂଆ କରି ବ୍ଲଗ୍ ବନଉଛେଁ। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ବେଲେ ଫ୍ରେଣ୍ଡସ୍, ଯେନ୍ତା ସପୋର୍ଟ କରୁଛନ୍, ଲାଇକ୍, ସେୟାର, କମେଣ୍ଟ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁଛନ୍, ହେନ୍ତା ସବୁବେଲେ ସପୋର୍ଟ କରବେ ଟିକେ। ତ ସେଟା କାଣା ଗୁଡ୍ ନ୍ୟୁଜ୍ ଏ ଆର୍ କାଏଁ ଖୁସି ଖବର ଏ ଯେ, ଚାଲୁନ୍ ଶୁନ୍‌ମା। ତାର୍ ପରେ ଯେନ୍‌ଟାକି ତାର୍ ମାନେ ୟୁଟ୍ୟୁବ୍‌ର କିଛି ରୁଲ୍ ଅଛି, ତାର୍ ମାନେ 1K, ତାର୍ ମାନେ 1000 ସବସ୍କ୍ରାଇବର୍ ଆରୁ 4000 ଘଣ୍ଟା ୱାଚ୍ ଟାଇମ୍ ତାର୍ ମାନେ କମ୍ପ୍ଲିଟ୍ ହେଲେ ଯାଇକି ତାର୍ ମାନେ ସେ ଚ୍ୟାନେଲ୍‌କେ ଆକ୍ସେପ୍ଟ କରାଯାଏସି, ଯେନ୍‌ଟାକି ୟୁଟ୍ୟୁବ୍ ଆକ୍ସେପ୍ଟ କରସି, ତାର୍ ସେଟାକେ ମନିଟାଇଜ୍ କହେସନ୍। ସେ ଜିନିଷ୍‌ଟା ତାର୍ ମାନେ ମୋର୍ କମ୍ପ୍ଲିଟ୍ ହେଇସାରିଲାନ। ତାର୍ ମାନେ 1000 ସବସ୍କ୍ରାଇବର୍ ଆର୍ ୱାଚ୍ ଟାଇମ୍ 400 ଘଣ୍ଟା ତାର୍ ମାନେ ମୋର୍ କମ୍ପ୍ଲିଟ୍ ହେଇସାରିଲାନ। ମନିଟାଇଜ୍ ଯେନ୍ ଯେନ୍ ଯାହା ଯାହା କିଛି ତାର୍ ମାନେ ସେଥିରୁ ଲାଗ୍‌ସି, ସେ ସବୁ କିଛି ତାର୍ ମାନେ ହେଇସାରିଲାନ। ଆରୁ ଆମେ ସବୁ ସେଟା କମ୍ପ୍ଲିଟ୍ କରି ସାରିଲୁନ। ଖାସ୍ କରିକରି ମୁଇଁ ଭିଡ଼ିଓ ଭିଡ଼ିଓ ବନେଇ ପାରୁଥିଲି, ବାକି ମୋର୍ ଅପଲୋଡ଼ିଂ ନାଇଁ ହଉଥେ ଯେ ମୁଇଁ ଅପଲୋଡ଼ ନାଇଁ କରୁଥେଇ। ତ ଆପଣମାନେ ସେଥିର୍ ଲାଗି ବୋଲିକରି ଭିଡ଼ିଓ ବନ, ଭିଡ଼ିଓ ବନ ବୋଲୁଥିଲେ, ସେଥିର୍ ବି ମୁଇଁ ତାର୍ ମାନେ ରିପ୍ଲାଏ ଦଉଥିଲି ପ୍ରୋବ୍ଲେମ୍ ବୋଲିକରି। ବୋଲେ ପ୍ରୋବ୍ଲେମ୍ ହେନ୍ତା କିଛି ନାଇଁ, ସେ ମୋବାଇଲ୍‌ର ପ୍ରୋବ୍ଲେମ୍‌ର ଲାଗି ମୁଇଁ ଭିଡ଼ିଓ ନାଇଁ ଛାଡ଼ି ପାରୁଥେଇ। ତ ଇ ଖୁସିକେ ଆପଣମାନଙ୍କର୍ ସାଙ୍ଗେ ବାଣ୍ଟବାର୍ ଲାଗି, ଆର୍ ଯେନ୍ ମାନଙ୍କର୍ ଲାଗି ତାର୍ ମାନେ ମୋର୍ ମନିଟାଇଜ୍ ହେଇଛେ, ଯେନ୍ ମାନେ ମତେ ଜହ କରି ହେଲ୍ପ କରିଛନ୍ ଆର୍ ଜହ କରି ସାହାଯ୍ୟ କରିଛନ୍, ସେ ଖୁସି ବାଣ୍ଟବାର୍ ଲାଗି ଆଜ୍ ସେମାନେ ମୋର୍ ପାଖେ ନାଇଁନ। ସେଟା ମତେ ବହୁତ ଦୁଃଖ ଲାଗୁଛେ। ତାର୍ ମାନେ ଆପଣମାନେ ଯେନ୍ ବି ତାର୍ ମାନେ ମତେ ସାହାଯ୍ୟ କରିଛନ୍, ସପୋର୍ଟ କରିଛନ୍, ତାର୍ ମାନେ ମୋର୍ ଚ୍ୟାନେଲ୍‌କେ ଆଗ୍‌କେ ନେବାର୍ ଲାଗି, ତାହାକୁ ମୁଇଁ ପୁରା ମୋର୍ ମନ୍ ଭିତରୁ ମୁଇଁ ଧନ୍ୟବାଦ କରୁଛେଁ। ଆଉ ମୋର୍ ଯେତ୍‌କି ବି ଫ୍ରେଣ୍ଡସ୍ ଅଛନ୍, ସମସ୍ତଙ୍କୁ ମୁଇଁ ତାର୍ ମାନେ ମୋର୍ ଚ୍ୟାନେଲ୍ ତରଫନୁ ବହୁତ ବହୁତ ସାରା thank you ଆର୍ ବହୁତ ସାରା ଧନ୍ୟବାଦ ଦଉଛେଁ। ଏନ୍ତା ସବୁବେଲେ ମତେ ସପୋର୍ଟ କରୁଥିବେ। ଆରୁ ମୁଇଁ ତ ଯେନ୍ଟା ଖୁସି ଖବର ଥିଲା ମୁଇଁ କହିନେଲିନ, ହେନ୍ତା ମତେ ସବୁବେଲେ ସପୋର୍ଟ କରୁଥିବେ ବୋଲିକରି। ଆଉ ରହେଲା କେତେ ଜଣ ଯେନ୍ କମେଣ୍ଟ କରସନ୍, ତାହାକୁ ମୁଇଁ ଯେନ୍ ରିପ୍ଲାଏ ଦେଇ ନାଇଁ ପାରେ, ସେଟା ବି ମତେ ଦୁଃଖ ଲାଗ୍‌ସି, ରିପ୍ଲାଏ ଯେନ୍ ଦେଇ ନାଇଁ ପାରେ। ଆହୁରି କାମ୍ ବି ହେନ୍ତା, ଘରର୍ କାମ୍, ସବୁ କାମ୍ କରି କରି କେନ ମୋବାଇଲ୍‌କେ ଆମେ ସବୁବେଲେ ଆର୍ ମୋବାଇଲ୍‌କେ କାଣା ଧରିକରି ବସିଛୁଁ କେଁ? ସବୁ କାମ୍ ସର୍ଲା ପରେ ଯାଏ ଆମେ ମୋବାଇଲ୍‌କେ ଟିକେ ଦେଖି ପାରୁଛୁଁ, କିଏ କାଣା କହେଲା ବୋଲିକରି। ଆର୍ ଯେନ୍ ଦିନୁ ମୁଇଁ ବ୍ଲଗ୍ ବନାଲିନ, ସେ ଦିନୁ ଟିକେ ମୋବାଇଲ୍ ପ୍ରତି ବେଶୀ ଧ୍ୟାନ ରହେସି, କିଏ କାଣା କହୁଛେ, କାଣା ନାଇଁ ବୋଲିକରି। ତ କେତେ ଜଣ ଭଲ୍ ବି ଅଛନ୍ ଆର୍ କେତେ ଜଣ ଖରାପ୍ ବି ଅଛନ୍। ତାର୍ ମାନେ ସମସ୍ତେ ତ ସମାନ ନାଇଁନ, କେତେ ଜଣ ଖରାପ୍ ବି କହେବେ, ବେଲେ ସେ କଥାକେ ଯଦି ଆମେ ସେ ଖରାପ୍‌ଟାକେ ଧରିକରି ଯଦି ଚଲ୍‌ମା ବେଲେ ତ ଚଲି ନାଇଁ ହୁଏ। ତ ସେ ତାକର୍ କଥାକେ ଆମେ ଇଗ୍ନୋର୍ କର୍ମା ଆର୍ ଆଗ୍‌କେ ଏନ୍ତା ସବୁବେଲେ ବଢ଼ି ଚାଲିଥିମା। ତ ଏନ୍ତା ଫ୍ରେଣ୍ଡ ମୋର୍ ସବୁବେଲେ ମୋର୍ ଭିଡ଼ିଓ ମାନେ ଦେଖୁଥାଉନ୍ ଆର୍ ମତେ ଏନ୍ତା ସବୁବେଲେ ସପୋର୍ଟ କରୁଥାଉନ୍ ଯେ କିନି ମୁଇଁ ଆଗ୍‌କେ ଯିମି ଆପଣମାନଙ୍କର୍ ସପୋର୍ଟ ନୁ। ତ ମୋର୍ କଥାବାର୍ତ୍ତା, ତାର୍ ମାନେ ମୋର୍ ଚାଲ୍ ଚଲନ୍, ମୋର୍ ସବୁ କିଛି ଆପଣମାନଙ୍କୁ କେନ୍ତା ଲାଗ୍‌ସି ଯେ ସେଟା ବି ମତେ କମେଣ୍ଟ କରିକରି ଜନାବେ। ଆରୁ ଆଜିର ଭିଡ଼ିଓ ତ ଏତ୍‌କି ହିଁ କହେମି। ଜୁହାର, ଜୟ ମା ସମଲେଇ।